ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର୍ ଗୁଟେ ଫ୍ରେଶ୍ ନ୍ୟୁ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର୍ ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମାନ। ଆଜି ହେଇଗଲାନ କାଏଁ ବାର ଗା, ମଙ୍ଗଳବାର, ଆର୍ ତାରିଖ ହେଇଗଲାନ 24 ତାରିଖ, ଟାଇମ୍ ହେଇଗଲାନ 6 ବାଜିଛେ। ଆଉ ନିନିର ଏକ୍ଜାମ୍ ଅଛେ, ବେଲେ ଏଇଟା ଚାଲିଛେ ମୋର୍ ଚକେଲ୍ ଟିକେ ବନା, ନଡ଼ିଆ ଚକେଲ୍, ନଡ଼ିଆ ବିରି ଚଉଲ୍ ଦେଇକରି। ଆରୁ ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରମୁନ୍। ଆରୁ ଆଜି ତ ହଉଛେ ଆମର୍ ପଶ୍ଚିମ ଓଡ଼ିଶାର ମା ମାନକର୍ ପୋ ଜିଇଁତିଆ ଉପାସ। ଆର୍ ସବୁ ମା ମାନକୁ ମୋର୍ ତରଫରୁ ବହୁତ ସାରା ପୋ ଜିଇଁତିଆ ଉପାସର ବହୁତ ସାରା ଅଭିନନ୍ଦନ ଆଉ ଶୁଭେଚ୍ଛା ଆରୁ ଭଲ ପାଇବାର ବି। ମୋର୍ ମା ହେଟା ଖାଇ ବସଲାନ, ସେ ଚକେଲ୍ ଖାଉଛେ ହେଟା। ଆର୍ ମୁଇଁ କରିଦଉଛେଁ ତାର୍ ଲାଗି ଟିଫିନ୍ ତ ନିନି, ଆକ୍ଚୁଆଲି ଖାଲି ଖାଏବା ନ ଆର୍ ଯିବା। 7:30ରୁ ତାର୍ ସେ ସ୍କୁଲ ଯିବା, 8ରୁ ତାର୍ ଏକ୍ଜାମ୍ ଅଛେ, ଅର୍ଦ୍ଧବାର୍ଷିକ ପରୀକ୍ଷା। ଆରେ ପୋ ଜିଇଁତିଆ ବେଲେ ଏନ୍ତା ପରୀକ୍ଷା ଏକା ଥିସି ସବୁବେଲେ। ଇଟା ମୋର୍ ଚାଲିଛେ ପିଠା ବନା, ଆଉ ନଡ଼ିଆ, ବିରି, ଚଉଲ୍‌ର ମିକ୍ସ ପିଠା ମୋଟା ମୋଟା କରି ବନେଇ ଦଉଛେଁ। ବହୁତ ବଢ଼ିଆ ଲାଗ୍ସି। ନି ବନନ୍ ବେଲେ ବନାବେ ଆର୍ ଖାଇ ଦେଖବେ। ସ୍କୁଲ ନିନି, ନିନି। ପୁରା ନେଚୁରାଲ ଭ୍ୟୁ ଦିଶୁଛେ ଆମର୍ ଗାଁର, ଗାଁ ଖୁଲର ପୁରା କ୍ଲିୟର। ମେଘ ମେଘ ବାଦଲ ବାଦଲ କରୁଛେ କି ନି, ହେଥିର୍ ଲାଗି। ଏଟା ନିନି ଫିର୍ ସ୍କୁଲରୁ ପଲେଇ ଆସଲାନ, ଆର୍ ଆଜ୍ଞା ଏଟା ଚନ୍ଦନ ଗଛ ଗୁଡ଼ା ଦୁଆ ଆନିଛନ୍, ଜଗେଇଦେମା ଯୋଉ ବାରିଆଡ଼େ। ଆରୁ ହେଟା ତ ନିନି ମାନକର୍ ଏକ୍ଜାମ୍ ଥିଲା, ଛୁଟି ହେଇକରି ପଲେଇ ଆସଲାନ। ନାନୀ ହେଟା ରନ୍ଧା ବଢ଼ା ବି କରୁଛନ୍। ମୁଇଁ ଗଧା ପଧା ନି କରବାର୍ ତେଲ୍, ଅଗାଧୁଆ କାମ୍ ଯେତେ ସାରି ଦେସିଁ, ଗାଧି ସାରିଲା ପରେ ବାକି ସବୁ କାମ୍ କର୍ମା, ଚଉଲ୍ ବେଟା ବୁଟି, ଦୁବ୍ ବଟା ବୁଟି ସବୁ କିଛି। ଆଉ ନିନି ହେଟା ରଡୁଥିଲା, ଭଏସ୍ ଓଭର୍ ଦେଇଦେଲି ହେଥିର୍ ଲାଗି। କାଣା କହୁଛେଁ ମୁଇଁ ଏଖା ବୁଝି ନି ପାରୁଥାଇ, ହେଥିର୍ ଲାଗି। ଯଉଁ ହେଟା ଚନ୍ଦନ ଗଛକେ ଜଗେଇଦେମା ବାରିଆଡ଼େ, ଇନେ ସେନେ, ସେନେ ଇନେ ଗୁଟେ ଅଧେ କରି ଆଜ୍ଞା ଆନିଛନ୍। ଆର୍ କାଁ କର୍ମା ହେଲେ, ଆଏଜ୍ ଦିନେ ବଢ଼ିଆ କାମଟେ ହେବା। ଆରୁ କେନ୍ ଶାଢ଼ୀଟା ପିନ୍ଧମି, କାଣା କର୍ମି ଯେ ମୁଇଁ ଟିକେ କନଫ୍ୟୁଜ୍‌ରେ ଅଛେଁ। ଶାଢ଼ୀ ତ ବହୁତ୍ ଗଦା ହେଇଛେ ନୂଆ ଶାଢ଼ୀ କିନି, ଆପଣମାନଙ୍କର ସାଙ୍ଗେ ସେ ଭିଡ଼ିଓ ଟିକେ ସେୟାର କରସି ବଏଲି। ଆର୍ ଇ ବର୍ଷ ଏଇଟା ଶାଢ଼ୀ ନି କିଣେନ ବଏଲି ଆଜ୍ଞା ତ କାଲି ବି ଯଉଁ ବୋଲୁଥିଲେ, ଆରୁ ସେ ବସ୍‌ରେ ହେଲେ ଆସ କିଣମା ସମ୍ବଲପୁରୀ ଶାଢ଼ୀ ବୋଲୁଥିଲେ। ହେନ୍ତା ବି 5-7 ହଜାର ନି ଦେଲେ ଭଲ୍ ସମ୍ବଲପୁରୀ ଶାଢ଼ୀ ମିଲେନି କି କିଛି ନି। ମୁଇଁ ହେଥିର୍ ଲାଗି ଆର୍ ଖର୍ଚ୍ଚା ବାର୍ଚ୍ଚା ମାନେ ବହୁତ ଅଛେ। ଭାଇ ଜିନ୍ତିଆ ଆସ୍ବା, ତାର୍ ଝିଅମାନଙ୍କୁ ଡ୍ରେସ୍ ମାନେ କିଣିଦେଲେ ଯେ, ତାପରେ ଭାଇମାନଙ୍କର୍ ଲାଗି ଜାଣା ବି ଟିକେ କଲେ ଯେ, ତାପରେ ବାବୁର ଆଡମିସନ୍ ପତର୍ ମାନେ ବହୁତ କିଛି ଖର୍ଚ୍ଚା ବାର୍ଚ୍ଚା ହେନ୍ତା ତ। ଆରୁ ଆମେ ହେଟା ତ ଆଜ୍ଞା ତ ସେତ୍କିକେ ବି ନେଇ ଦେଖନ୍ ଯେ, ଆରୁ ଇ ଲୋକ୍ ଭାବବାକେ ପଡ଼୍ସି ସବୁ ଜିନିଷ୍, ଖର୍ଚ୍ଚା ବାର୍ଚ୍ଚା ପଡୁଥିବ। ଆର୍ ହେଟା ଫିର୍ ସେ ଯାଇଛନ୍ ତେଲ୍ ଆଜି କହି ନି ହୁଏ ତେଲ୍, ତାକର୍ ମୁଡ୍ କେତେବେଲେ କେନ୍ଟା, ସେ ଧରିକରି ବି ପଲେଇ ଆସ୍ବେ। ଆର୍ ଭଲ୍ଟା ତ 5ରୁ ଉପରକେ ଟିକେ ନି ଦେଲେ ନି ମିଲେ ହେନ୍ତା ନ। ଆରୁ ବହୁତ୍ ଟେ ଶାଢ଼ୀ ଗଦା ହେଇଯାଇଛେ ନୂଆଟା ବୋଲିକରି ବି ମୁଇଁ ଏଇଟା ନି କିଣେନ ବୋଇଲି। ଦେଖେଇ ଦଉଛେଁ ଆପଣମାନଙ୍କୁ କେତେ ଶାଢ଼ୀ ଗଦା ହେଇଛେ ମର୍‌ନେ ଯେ ପୋ ଜିଇଁତାର୍ ଲାଗି ପିନ୍ଧବାର୍ ଲାଗି ଶାଢ଼ୀ। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଠିକ୍ ଅଛେ, ଦେଖୁନ୍ ଟିକେ ଶାଢ଼ୀ ବାଛୁନ୍ ଟିକେ ଆପଣମାନଙ୍କର ସାଙ୍ଗେ, ଇନେ ଟିକେ ରଖିକରି ଆପଣମାନେ କହେବେ କେନ୍ଟା ପିନ୍ଧମା କେନ୍ଟା ନି ଯେ, ଦେଖବେ ଟିକେ। ସେ ଶାଢ଼ୀ ମାନେ କେତେ ଗଦା ହେଇଛେ ଯେ ଏଇଟା ପୁରା ଶାଢ଼ୀ, ପୋ ଜିଇଁତାରେ କେନ୍ ଶାଢ଼ୀ ପିନ୍ଧମି କାଣା ଯେ ଭାବି ନି ପାରବାର୍। ଦେଖେଇ ଦଉଛେଁ ଟିକେ ଜଲ୍ଦି ଜଲ୍ଦି ସର୍ଟକଟ୍‌ରେ। ଏଇଟା ଗୁଟେ ଶାଢ଼ୀ ହେ, ଦେଖୁନ୍, ପୁରା ହେଭି କାମ ହେଇଛେ, ପୁରା ହେଭି କାମ ପୁରା। କେତେ ନି କେତେ ହେଭି କାମ ହେଇଛେ, ନି କହନ। ଆର୍ ଏଇ ଏନ୍ତା ଶାଢ଼ୀ ମାନେ ପିନ୍ଧବାକେ ଆର୍ ଭଲ୍ ନି ଲାଗ୍ବାର୍ ନ। ବରଂ ଏଇ କଟନ୍‌ଟା ଗୁଟେ, ପ୍ଲେନ୍‌ଟା ଗୁଟେ ପିନ୍ଧମା ପଛେ ବଲବାକେ ପଡୁଛେ। ନିନି ଦେଖଲେ ତ ନିନି ଏନ୍ତା ଜକମକକେ ବେଶୀ ପସନ୍ଦ କିନି ତାର୍। ଏନ୍ତା ଇଟା ପିନ୍ଧବୁ ମା, ଇଟା ପିନ୍ଧବୁ ମା ବଲବା ପୁରା ସେ ହେନ୍ତା ଲାଗି। ଏଇଟା ଗୁଟେ, ତାପରେ ଏଇଟା ଗୁଟେ ସିମ୍ପଲଟା, ଏଇଟା ଭଲ୍ ଲାଗୁଛେ ବୁଝି। ଏଇଟା ଗୁଟେ ଫିର୍ ସିମ୍ପଲଟା ଏଇଟା ଗୁଟେ। ଏଇଟା ସବୁ ନୂଆଟା ପୁରା, ଦିନେ ବି ନି ପିନ୍ଧବାର୍ କିଛି ନି ମୁଇଁ। ସିମ୍ପଲ। ଏଇଟା ଗୁଟେ ଫିର୍ କଟନ୍‌ଟା ଏଇଟା। ଟିକେ ଟିକେ ନ ମୁଇଁ ଦେଖେଇ ଦଉଛେଁ କେନ୍ଟା ପିନ୍ଧମି। ଏଇଟା ଏନ୍ତା। ଫିର୍ ଦେଖେଇ ତ ଦଉଛେଁ, ସାଇତି କରି ରଖଲା ବେଲେ ମୁସ୍କିଲ୍ ଯେ ହେନ। ଏଟା ଗୁଟେ ପେଜ୍। କାଗଜ ଲଟକିଛେ ଏଇଟା। ଏଇଟା ଗୁଟେ ଏଇନେ ବ୍ଲାଉଜ ପିସ୍ ବି ଅଛେ। ଏଇଟା ଗୁଟେ ଫିର୍, ଏଇଟା ଗୁଟେ। ଇଟା ପିନ୍ଧମି କେଁ ବୋଲି ଭାବୁଛେଁ ମୁଇଁ। କଲର୍ ଶାଢ଼ୀ ମାନେ ଯେହେତୁ ନାଇଁ ନ, ଇଟା ପିନ୍ଧମି ବୋଲି ଭାବୁଛେଁ। ଆଉ ଗୁଟେ, ଏଇଟା ଗୁଟେ କଟନ୍ ଟେ। ଏଇଟା ଗୁଟେ ଫିର୍ ଡବା ବାଲା ଶାଢ଼ୀ। ଏଇଟା ଗୁଟେ ଫିର୍ ଶାଢ଼ୀ। କେନ୍ଟା ପିନ୍ଧମି ଯେ ଭାବି ନି ପାରବାର୍ ତେ। ଏଇଟା ଗୁଟେ ଫିର୍ ଏନ୍ତା ଟାଇପର୍। ଏଇଟା ଗୁଟେ ଫିର୍ ଡବା ବାଲା ଶାଢ଼ୀ ଆଜ୍ଞା, ଯେନ୍ ନୂଆଖାଇ ବେଲେ ଏମିତି ଆନିକରି ରଖି ଦେଇଥିଲି ଯେ। କେନ୍ଟା ପିନ୍ଧମି ଯେ କିଏ ଜାନେ। ଆଉ ଠିକ୍ ଅଛେ, ଯେନ୍ ମାନେ ମୋର୍ ଭିଡ଼ିଓକେ ଦେଖିଲେ ତ ଜଣାବେ ଟିକେ, କେନ୍ ଶାଢ଼ୀ ପିନ୍ଧମା, କାଣା କର୍ମା ଯେ, ମୁଇଁ ତ କନଫ୍ୟୁଜ୍ ଥି ଅଛେଁ। ଆଉ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ବ୍ଲଗ୍ ଭିଡ଼ିଓ ଏତ୍କି ନ, ଛୋଟିଆ ବ୍ଲଗ୍ଟା। ଆମର୍ ଦୁଇ ମା ଝି ଲଟା ବଛା, ଏଇଟା ଫିର୍ ଆଇଲେ ଆମର୍ ନିକି ପଡ଼ୋଶୀ ଘର ନି ଗା ନନି। ଲଟା ବାଛି ଲାଗୁଥିଲେ, ଏଇଟା ନନି ଗନୁଛେ। କେତେ ଏଇଟା ଆଜ୍ଞା ପୁରା ଏଇଟା ବୁରି ହେଇଛନ୍ ନା, ଚେଇଁ ତେଇଁ କରି କେନ୍ କେନୁ ଯିବା କି ଜାନେ। ବୋ ଏନ୍ତା ଭଲ୍ ଦିଶଲା ଶାଢ଼ୀ ମାନେ ପିନ୍ଧିଦେଲେ ଆର୍ ବାକି କେନ୍ତା ରହେଲା ବୋ। ନିନି ଶାଢ଼ୀ ପିନ୍ଧବୁ ଏଇଟା ବୋଲି ଲାଗିଛେ ଏଇଟା। ମୁଇଁ ଯେ ସିଆଡ଼େ ଦୁଇ ଖଣ୍ଡ ଶାଢ଼ୀ କଟେଇ କଲିନ ତାର୍ ଝିଅକେ। ଆରୁ ଇଟା ପିନ୍ଧେ। ଇ ଶାଢ଼ୀ ପିନ୍ଧମି ବୋଲି ଏଇଟା ବ୍ଲାଉଜ୍ ପିସ୍ କଟେଇଥିଲି ନ, ଏଇଟା। ଆରୁ ଗୋଲମାଲ ଲାଗୁଛେ ଏଇଟା। କାଣା କରବ, କେନେ ଫିକି ଦେଲା ଏନ୍ତା ଶାଢ଼ୀ ମାନେ ପିନ୍ଧୁଛୁ ବୋଲଛି। ଭଲ୍ ଭଲ୍ ଶାଢ଼ୀ ନି ପିନ୍ଧିକରି ବୋଲଛି। ଏଇଟା ସକାଲେ ପିନ୍ଧମି, ହେବା କି ନି? ଏଇଟା ସକାଲେ ପିନ୍ଧିବା, ଆଉ ଏଇଟା କଟା ହେଇଛେ ଖାଲି ଆର୍ ଥିବା। ଉଠବ ଯେନ୍ତା, ଚଉତିବ ହେନ୍ତା, ଯାଏଁ ତାଏଁ କରି ଦେଇଛେଁ ଚଉତି, ରଖିଦେସି, ଫିର୍ ଅନ୍ୟ କାମ ଅଛେ ତେ। ବ୍ଲାଉଜ୍ କଟେଇ ଆନଲା କେ ତାର୍ ମନ୍ ସନ୍ତୋଷ ହେଲା, କାଣା କହେବ ରେ ବୁଆ। ମତେ ଯେ ଓଜନ ଷ୍ଟୋନ୍ କାମ ବହୁତ ହେଇଛେ ନା, ହେଥିର୍ ଲାଗି ଓଜନ ଲାଗ୍ବା ବୋଲି ଇଚ୍ଛା ନି ଲାଗ୍ବାର୍ ଶାଢ଼ୀକେ ପୁରା। ଶାଢ଼ୀ ଭଲ୍ ଦିଶଛେ, ନି ଭଲ୍ ଦିଶବାର୍ ମୁଇଁ ନି ବୋଲବାର୍। ଆରୁ ଏଇଟା ମୋର୍ କିଏ ଦେଇଥିଲେ, କାକା ଘରେ ଦେଇଥିଲେ ଏଇଟା। ସେ ପୂଜା ସାମାନ ଯୁରା ସଂଘାରି ବର୍ଷ ନି କେଁ, ସେ ଦୁକାନ ବାଲା ବୋଲସି ନ ଏଟା। ବେଲ୍ ବି ଦେଇଛେ, କେତେ ଜିନିଷ୍, ଏଟା କଦମ୍ ବି ଦେଇଛେ, ଲାଗ୍ସି କି କେନ୍ତା ଯିବା। ଏଟା ତ ମକା ମୁକି ସବୁ ଛିଇଁବାରଟା, ମକା, ମୂଲା ସବୁ ଅଛି। ଫଲମୂଲ ଯେତେ ଡାଲିମ୍ ଏଟା ସବୁ। ଏନେ ଗୁଟେ ଫଲମୂଲ ନେମା ବୋଲଛେ, ଆର୍ ଏନେ ଗୁଟେ ଥାଲିରେ ଖାଲି ଚଉଲ୍ ଆରୁ ଯେନ୍ ଜୁଗାର୍ ନିକେ, ଏଟା ନେମି ବୋଲୁଛେ। ଘି ଡବା, ପୋତି, ସିନ୍ଦୁର, ଆର୍ ଇଆଡ଼େ ତ ଏଇଟା ରଖିଦଉଁ, ଫିର୍ ଅଲଗା କାମ୍ ଦାମ୍। ଲାଗି ସାର୍ଟଟେ ବନା ହେଇଛେ ହ୍ୟାଣ୍ଡଲୁମ୍ ନୁ, ପୁରା ବଢ଼ିଆ ଲାଗୁଛେ। ଏଟା ବାବୁର୍ ଲାଗି ପ୍ୟାଣ୍ଟ, ଏଟା ବନିୟନ୍, ଏନି ଫ୍ରକ୍ ତାମନା ତାର୍ ଠାନେ ରଖଲାନ ଆଲମିରା ଥି, ପିନ୍ଧଲେ ତ ଦେଖମା ନ। ଏଟା ଫୁଲାଲିଆ ଯେନ୍ଟା କି ମୁଖ୍ୟ ଏ ପୂଜାରେ ଜୁଗାର୍ ଲଡୁ ଯେନ୍ ହେସି, ଆଜ୍ଞା ଏଟା କିଣି ଆନିଛନ୍, ପୁରା କେତେ ମସ୍ତ ଫୁଟିଛେ ହେଟାକେ ମୁଇଁ ଦେଖୁଛେଁ ନ। ପୂଜିତିଆରେ ଲିଆ ଲଡୁ ଆର୍ ଜୁଗାର୍ଟା ନିହାତି ଜରୁରୀ ଏ। ଏଇଟା ବର୍ଷା ହଉଛେ, ଟାଇମ୍ ହେଇଗଲାନ 5:32। ଆରୁ ଗାଧି ଯିବାର ଅଛେ ବନ୍ଧକେ, କେନ୍ତା କରମୁ ଯେ କିଏ ଜାନେ ପୁରା। ବିଜଲି ଘଡ଼ଘଡ଼ି ମାରିକରି ଯେନ୍ ବର୍ଷା ହଉଛେ ଯେ ନି କହନ ବୁଆ ଗୋ ମା। ଲାଇନ୍ ବି ନାଇନ ଇଆଡ଼େ ଘରେ। ଆର୍ ହେଟା ମୁଇଁ ବତୀଟେ ଜାଲି ଦେଇଛେଁ, ଆର୍ ଆମର୍ ଇନଭେଟର୍ ତ ଖରାପ୍ ହେଇଛେ, ଆଜି ସାଜି କରି ଆନବେ ଆଜ୍ଞା। ନିନି ହେଟା କାଣା ଯେ କରୁଛେ, ଲଣ୍ଠନ୍ ବି ତ ନାଇନ। ଏଟା ବତୀ, ମହମବତୀ ଜାଲବ କେତେବେଲ୍ ଯିବା? ଟିକେ ପରେ ଭଟ୍ କରବା, ହେଥିର୍ ଲାଗି ବତୀଟେ ପଛେ ଜଲୁଥାଉ, ତେଲ୍ ଟିକେ ଟିକେ ଦେଇ ଦେଇଥିଲେ ହେବା ବେନି। ଆର୍ ବତୀଟେ ଜେଲି ଦେଇଛେଁ, ଅନ୍ଧାର୍ ହେଇଛେ କିନି। ଗାଧେଇ କରି ଆସ୍ଲେ ମହାପ୍ରଭୁ ଘରକେ ସନ୍ଧ୍ୟା ଦେମା, ଫିର୍ ପୂଜା କରି ଯିମା। କେନେ ପୂଜା କର୍ମୁ କାଣା ଯେ, ଆମର୍ ଗାଁରେ ସୁବିଧା ଟିକେ ବି ନାଇନ। ଗାଁ ମାନକୁ ସେ ମଣ୍ଡପ କି କାଣା କି ଏନ୍ତା ଥିସି, ହେଲେ ଆମର୍ ଗାଁରେ ତ ହେତ୍କି ବି ସୁବିଧା ନାଇନ ପୂଜା କରବାର୍ ଲାଗି। କେନ୍ଠାନେ କର୍ମୁ କାଣା ଯେ କିଏ ଜାନେ। ତ ଆଗକୁ ମାନେ କହନି, ବର୍ଷା ପୁରା ଟାଇମ୍ କେତେ ସ୍ପିଡ୍ ହଉଛି। ଇଆଡ଼େ ନାଲି, ଇଆଡ଼େ ନାଲି। ଏନ୍ତା ଥି ଆଉ କେନେ ବନ୍ଧେ ଗାଧି ଯିବା, ଘରେ ପୂଜା ପୂଜି କରିଦେମା, କେନ୍ତା କରି କର୍ମା ଯେ କିଏ ଜାନେ। ଘଡ଼ଘଡ଼ି ବିଜୁଳି ମରା ଟିକେ ଛାଡ଼ୁ ଆର୍ ତାର୍କାନେ ଟିକେ କଥା ହେମା। ବାହାରକେ ବାହାରିବାକେ ବି ଡର୍ ଲାଗୁଛେ ଇଆଡ଼େ। ଆମର୍ ସବୁ ଜିନିଷ୍ ରେଡ଼ି ହେଇଛେ, ଖାଲି ଲୁଆ ଯୁଗାଡ଼ ଟିକେ ବନାବାର ଅଛେ। ତ ନାନୀକେ ହେତ୍କି ବେଲୁ ବନେଇ ଦିଅ ବଇଲି, ଓ ହେତ୍କି ବେଲୁ ବନାମା, ପଛେ ବନାମା ବଇଲି। ତା ଅଧା ଆସିଛନ୍, ଅଧା ନି ଆସବାର୍। ତେ ଦୁଇଟା ସିଆଡ଼େ ଅଧା କରବେ ଭଲିଆ ଲାଗୁଛେ, ଆର୍ ଆମର୍ ଆଡ଼େ ଅଧା। ଦେଖୁଁ କାଣା ହଉଛି, ଯେନେ ହେଲେ ପୂଜା ତ କରବ। ଲାଇନ୍ ଯାଇଥିଲା, ଲାଇଟ୍ ଟିକେ ଭଲ୍ ଲାଗୁଛେ। ଅଧା ସେ ପଡ଼ାର୍ ଲୋକ୍ ସିଆଡ଼େ ଅଛନ୍, ଆମେ ଇଆଡ଼େ ବଲ। ଦୁଇ ଭାଗ ହେଇଯିମା ଭଲିଆ ଲାଗୁଛେ ଆଜକା। ଏକାଟା ସବୁ ଜିନିଷ୍ ଗୋ। ଆଗ ବି ଜୁଗିଥିମୁ। ପଲେଇ ଗଲା, ଆମର୍ ପୂଜା ପାଠ ଚାଲିଛେ, ଆରୁ ବତୀ ମାନେ ଜାଲଲେ ବାକି ଉଜାଲା ହେବା। ଆର୍ ଅଧା ସିଆଡ଼େ କରୁଛନ୍, ଆମେ ଇଆଡ଼େ, ଇଆଡ଼ର୍ ଲୋକ୍ ଇଆଡ଼େ କରୁଛୁଁ। ବର୍ଷା ପାଗଟା ବିଗାଡ଼ି ଦେଲା କେନି ସବୁ ଜିନିଷ୍ କେ। କାଣା କର୍ମା ହେଲେ? ଗୁଟେ ଜାଗାରେ କଲେ ଭଲ୍ ଲାଗ୍ସି ଯେ, କାଣା କରବ? ହେଲା। ଅନ୍ଧାର ବିଟ ବିଟା ଥି ପୂଜା। ଫୁଲ୍ ସିନ୍ଦୁର ଟିକେ ଚଢ଼େଇ ଦିଅ ମହାପ୍ରଭୁ କେ। ଦେବ୍ରିଆ ପୂଜା। ଲାଇନ୍ ଆଇଲା କେ ଭଲ୍ ଲାଗୁଛେ। ବାମନ ବି ଆସିକରି ବହି ଗାଇବାର ଷ୍ଟାର୍ଟ କରିଦେଲେନ। ଦୁଇ ହାତେ। ଉପରେ ଚାନ୍ଦୁଆ ଗୋଟିଏ। ପାହାଡ଼ା କରି ପୂଜା ଘେନାଇ ଗୁଠି ବାସେ, ବସେ ସକଳେ ମନ ହରଷେ ଭଣ୍ଡାର ଧରିକି ବାହାନ ପଇଲା ବହୁତ, ବାପା କି ତାଙ୍କୁ ଦେଖାଅ ତୁଚ୍ଛ। ବ୍ରାହ୍ମଣୀ ପଇଲା ସକାଳେ ଦେଖିଲୁ ବଡ଼ ପତି ବାହନ ଶୋଇଲା ଯାଇ ଶ୍ରୀକୃଷ୍ଣ ଦାସ। ଦେବାର୍ ଲାଗି ଏଟା ପଇସା ଚଉ। ହଏ, ଭଲ୍ ନାଇଁ ଲାଗବାର୍ ପାର୍ଟି, ପାର୍ଟି ବର୍ଷାର୍ ଲାଗି। ଆମର ଏଇଟା ଅଧା, ସିଆଡ଼େ ଅଧା କରୁଛନ୍, କାଣା କର୍ମା, ଏଇଟା ବାମୁନ୍ ମାନେ ସାରି କରି ଯିବେ ସିଆଡ଼େ। ବର୍ଷା ଏକା ସବୁ ମଜା ଆମର ବିଗିଡ଼ି ଦେଲା, ବର୍ଷା ଏକା ଆମର ଗାଁର ପିଲାମାନଙ୍କୁ ଦୁଇ ପାର୍ଟି ଏଇଟା କରବାର୍ ଲାଗି ପହେଲା। କେତେ ରଡ଼ା ବୁବା ଛେ। ଡିଷ୍ଟର୍ବ ହଉଛି ଲାଇନ୍ ସତେ। ପୁତୁରାଙ୍କ ପାଇଁ ଆପଣ ନଡ଼ିଆ ଛିଅଁ ବଲ। ଏ ଓଷା କରିବେ ଯେତେ ଜଣେ ନଡ଼ିଆ ଛୁଇଁବେ, ଏ କଥା ଶୁଣି ନଡ଼ିଆ ଛିଅଁ। ଦ୍ୱାଦଶ କାନ୍ଦ କଥା ହେଲା। ଲାଇନ୍ ତ ଯାଉଛେ ଆର୍ ଆଉଛେ ରେ ପିଲେ। ଜଣେ ଲାଇଟ୍ ଦେଖେଇ ଦେବାକେ ପଡୁଛେ ଆରୁ। ଲାଇନ୍ ତ ପଲେଇ ଯାଉଛେ, ମଜା ଏଇଟା ପଲେଇ ଯାଉଛେ, ଏଇଟା ମହାପ୍ରଭୁକେ ସେକା ହଉଛେ। ଅନ୍ଧାର ଦିଶୁଛେ, ଭିଡିଓ କରବାର୍ ଲାଗି ବି ଭଲ୍ ନାଇଁ ଲାଗବାର୍। ଆଉ ଦେଖୁନ୍, ଏଇଟା ମହାପ୍ରଭୁ ଜନମ୍ ହେଲା ପରେ ଯେନ୍ ସେକା ସୁକି କରସନ୍, ଗୁରସ୍ ପିଆସନ୍, ଏଇଟା ଚାଲିଛେ ମହାପ୍ରଭୁଙ୍କୁ। ମୁଇଁ କରି ସାରିଲିନ, କାହାକେ କରେ କର୍ମି ଭିଡିଓ ବୋଲି ମର୍ଟା ନି କରି। ଆରୁ ଅଧା ଲୋକ୍ ନାଇଁ ଜାନୁ ବୋଲସନ୍ କିନି, ହେଥିର୍ ଲାଗି ଫିର୍ ଭଲ୍ ନାଇଁ ଲାଗେ କହେବାକେ। ଏଟା ମହାପ୍ରଭୁକେ ସେକା ହଉଛେ। ବୋଲି ଅଛି ସେଇ ଲୋକ। ନଡ଼ିଆ ଚୁପମା ଗୋ, ଚୁପ ତ ଯେଟା ସେ ଚୁପି ଦେବ। ଇଟା ଗୁଟେ ଜିନିଷ୍ ହେସି, ପୂଜା ପାଠ୍ ସରଲା ପରେ ନାଇକେଁ, ଇଟା ଇ ଯେନ୍ ମାଇଟେ ହେବେ ଚଉଲ୍ ଦଉଛନ୍ ଇଟା ବେଲେ ତାକର୍ ଘରର୍ ବାବୁର୍ ନାଁରେ ଚଉଲ୍ ପକାବାର୍ ଅଛେ ବେଲେ, ତାକର୍ ପୁତ୍ରା ପୁଅର୍ ନାଁରେ ଚଉଲ୍ ପକାବାର୍ ଅଛେ, ତାକର୍ ସେ ପୁଅ ବହନ୍ ନାଁରେ। ବେଲେ ଛୁଆ ପିଲା ନି ହେବାର୍ କିନି, କାଣା ଗୁଟେ ହଉ ଯେ ମହାପ୍ରଭୁ ପୁଅ ଜିନ୍ତା କରବେ କି କାଣା ଗୁଟେ ଦେବେ, ହେନ୍ତା ବୋଲିକରି ପକାସନ୍। ଆର୍ ପୁଅ ଜିନ୍ତା ମାନଙ୍କୁ ମୁଇଁ ଦେଖୁଛେଁ ଯେ ସବୁ ଗାଁରେ, ଆମର୍ ସେନେ ବି ଟୁକେଲ୍ ହେଇଥିଲା ବେଲେ ଯେନ୍ ଦେଖିଛୁଁ ବେଲେ ହେନ୍ତା ଚଉଲ୍ ପକାସନ୍। ଆରୁ ଗାଁର୍ ମଙ୍ଗଲ୍‌ର ଲାଗି ଏନ୍ତା ଯିଏ ଯେନ୍ତା ପକେଇ କରସନ୍, ନିଜର୍ ପରିବାରର ମଙ୍ଗଲ୍‌ର ଲାଗି ସବୁ ମା ମାନେ ଚଉଲ୍ ପକେଇ କରି ଇଟା ହୁଲହୁଲି ଦେସନ୍। ଆର୍ ଆମର୍ ଇନେ ତ ସବୁବେଲେ ଏନ୍ତା ପକାପକି ହେସି। ହେଟା ଯାର୍ ଘରର୍ ନାଁରେ ଚଉଲ୍ ପକାବେ, ସେମାନେ ଚଉଲ୍ ଦନେ ତାର୍ ମାନେ ସମସ୍ତଙ୍କର୍ ହାତ୍‌କେ ହେଟା ପକାବାର୍ ଲାଗି ଦେସନ୍। ଆଉ ସମସ୍ତେ ହେଟା ଚଉଲ୍ ପକେଇ କରି ମହାପ୍ରଭୁକେ ଫିର୍ ମୁଡ଼ିଆ ମାରସନ୍। ଆରୁ କେନ୍ ଆଡ଼େ କେନ୍ତା କରସନ୍ ଯେ କରସନ୍ କି ନି ଏନ୍ତା ଯେ ବି କହେବେ ଟିକେ, ଯିଏ ମୋର୍ ଭିଡିଓକେ ଦେଖୁଛନ୍ ବେଲେ, ତାଙ୍କର୍ ଗାଁରେ ଏନ୍ତା କରସନ୍ କି ନାଇଁ ଯେ। ଆରୁ ଆମର୍ ଇନେ ତ କରସନ୍, ମୋର୍ ମା ଘର୍ ଗାଁରେ ବି ଏନ୍ତା ଚଉଲ୍ ପକାସନ୍। ଆରୁ ବୋର୍ ନି ହେବେ ଫ୍ରେଣ୍ଡସ୍, ଯେତ୍‌କି ବି ଭିଡିଓ କରିଥିଲି ମୁଇଁ ଦେଇ ଦେଇଛେଁ, କେନ୍ଟା କି କଟା ବଛା ବି ନି କରି। ଆର୍ ମତେ ଏନ୍ତା ପୂଜା ପାଠର ଆର୍ ଯେନ୍ ଭିଡିଓ ବି କରିଥିସି, ମତେ କାଟବାକେ ଭଲ୍ ନି ଲାଗେ, ସେ ଭ୍ୟୁ ଗଲେ ଯଉ ନି ହେଲେ ନାଇଁ। ଆର୍ ଫିର୍ ଇଟା ଆଉ ଜଣେ ଘରଟା, ଫିର୍ ଇଟା ଆମର୍ ପାଖର୍ ଯେନ୍ ମହାଦେବ ବସନ୍, ତାକର୍ ମା ଫିର୍ ଏଟା ଚଉଲ୍ ଦେଲେ। ସେ ତାଙ୍କର୍ ବହର୍ ଦିହି ଭଲ୍ ନାଇଁନ ବେଲେ କାଣା ଗୁଟେ ହେବା କିନି, ବେଲେ ଜାଣା ବି ହେବା ଭଲସେ ହଉ ଏନ୍ତା ଯେ ସେ ବି ଆସବାର୍ ବର୍ଷ ପୁଅ ଜିନ୍ତା କରବା ବୋଲିକରି ହେଟା ପକେଇ ଦିଅ ବୋଲିକରି ସେ ବି ଚଉଲ୍ ଦନେ ଦେଲେ। ବେଲେ ଇ ମାଇ ଫିର୍ ଏଟା ବୁଲି ବୁଲି ଚଉଲ୍ ଦଉଛନ୍, ଫିର୍ ଇମାନଙ୍କର୍ ଚଉଲ୍ ଫିର୍ ପକେଇଦେମୁ ଆମେ ହେନ୍ତା ହୁଲହୁଲି ଦେଇକରି। ଆରୁ ଠିକ୍ ଅଛେ, ଭିଡିଓରେ କଣ୍ଟିନ୍ୟୁ ରହୁନ୍, ଭିଡିଓକେ ଏନ୍ଜୟ କରୁନ୍। ବାକି ଇ ବର୍ଷ ପୂଜାଟା ହେତେ ଭଲ୍ ନି ଲାଗଲା, ଆର୍ ଭଲ୍ ଲାଗଲା ବି। କାଣା ହେଲା କି ହେଟା, କାଣା ଗା, ଯେନ୍ ଦୁଇ ପାର୍ଟି ହେଇଯାଇଛୁଁ, ହେଥିର୍ ଲାଗି ଭଲ୍ ନି ଲାଗବାର୍, ସିଆଡ଼େ ଅଧା ଆର୍ ଇଆଡ଼େ ଅଧା। କାଁ କର୍ମା, ବର୍ଷା ତ ଏନ୍ତା କରିଦେଲା। ଆରୁ ଇଟା ଗୁଟେ ଘର୍ ଘରେ ଏକା କରୁଥିଲୁ ଆମେ ପୂଜା, ବାକି ସେମାନେ ଆସିଥିଲେ ବି ହେଇଥିତା ଜାଗା, ବଢ଼େଟେ ଜାଗା ଥିଲା, ଠିକ୍ ହେନ୍ତା ଆଡ଼ଜଷ୍ଟରେ ହେଇଥିତା ନ। ହେଲେ କାଁ କରବ, ନି ଆସି ସିଆଡ଼ୁ। ଆଉ ଭଲ୍ ନି ଲାଗଲା, ବର୍ଷା ଏକା ଆମର୍ ଗାଁକେ ଦୁଇ ପାର୍ଟି କରିଦେଲା। ଠିକ୍ ଅଛେ, ଭିଡିଓରେ କଣ୍ଟିନ୍ୟୁ ରହୁନ୍, ଭିଡିଓକେ ଏନ୍ଜୟ କରୁନ୍। କାଣା କାଣା କର୍ମା ଯେ ଆଗକେ ଆଗକେ ଦେଖିତେ ଚାଲୁନ୍। ହେନ୍ତା ବି ବହୁତ ବେଲ୍ ହେଇଯାଇଥିଲା ନ ଭଲିଆ ଲାଗୁଛେ ମତେ। ଟାଇମ୍ ତ, ଲାଇନ୍ ତ ପୁରା ଆସୁଥାଏ ଯାଉଥାଏ ନ। ଭିଡିଓରେ ଅଧା ଅନ୍ଧାର ହେଇଥିଲେ ଅଧା ଉଜାଲା ହେଇଛେ। ଆପଣମାନେ ତ ସେ ନଡ଼ିଆ ଫଟା ଠୁକ୍ ଠାକ୍ ଠୁକ୍ ଠାକ୍ ଲାଷ୍ଟ ତାର ମାନେ ପୂଜା। ଆଉ ଗୋଟେ ପାର୍ଟି ଆଡ଼େ ବି ଯିମା ଟିକେ ବୁଲି। ଆଉ ଗୁଟେ ଜିନିଷ୍ ନି କରିନ, ସେ ଚାନ୍ଦୁଆ ଗଡ଼ା ହେସି ଯେନ୍ ଚାରିଟା ଖମ୍ବା ଗାଡ଼ିକି ଛୋଟ୍ ଚାନ୍ଦୁଆଟେ ଯେନ୍ ଆର୍ ତାର୍ ତଲେ ପୂଜା କରାହେସି, ହେନ୍ତା ନି କରାହେଇନ ଫ୍ରେଣ୍ଡସ୍, ହର୍ବରରେ ବର୍ଷାରେ କଲା ବେଲେ। ଇଟା ଫିର୍ ଆର ସାଇଡ୍‌ର ଆର ଆଡ଼ର୍ ପୂଜା ଟିକେ। ଇଟା ଭଲ୍ ନାଇଁ ଲାଗଲା ଦୁହି ଆଡ଼େ କରବାରଟା, କାଁ କର୍ମା ଯେତେବେଲେ ଯେନ୍ତା। ପୂଜା ସରଲା, ପାଏନ୍ ଚଢ଼ା ହଉଛେ ବୋଇଲେ ଭୋଗ ଲଗାବା, ତାପରେ ଆରତି ହେବା, ତାପରେ ସରଲା ମା ଘରକେ। ଆନ, ଆନ, ଇଆଡ଼େ ଆନ, ମାଖମା। ସବୁ ମେଶାସନ୍ ଆର୍ ଭାଗ କରସନ୍ ଆର୍ ସବୁ କରସନ୍। ସେ ମହାପୁରୁଷ। ସରଲା, ଯାର୍ ଯାର୍ ଘରକେ ସେ ସେ ଚାଲ। ହେବା ଯେ, ହେବା ଯେ। ଏ ବସ୍ତା ଗୁଟେ ଉହଲେଇ ଦେଲେ ହେଲେ ନି ହୁଏ କାଁ ଗୋ? ଆମେ ଶେଷେ। କରି କରି ପଲେଇ ଆଇଲୁନ ଘରକେ ଆମେ। ଆରୁ ଆଜି ତ ଏଇ ବର୍ଷ ତ ଭଲ୍ ନି ଲାଗ୍ଲା ଟିକେ। ଭଲ୍ ନି ଲାଗ୍ଲା ବେଲେ କାଣା କି ବର୍ଷା ଯେନ୍ ମୁଖ୍ୟତଃ ହେଲା, ସେଥିର୍ ଲାଗି ଆମର୍ ଦୁଇଟା ସାଇଡ୍, ଦୁଇ ଇଆଡ଼ର୍ ଲୋକ୍ ଅଧା ଇଆଡ଼େ କରିଦେଲୁ, ସିଆଡ଼ର୍ ଲୋକ୍ ଅଧା ସିଆଡ଼େ କରୁଛନ୍। ତ ସେମାନେ ଭଲ୍ ନି ଲାଗେ ଏନ୍ତା ଜିନିଷ୍ ହେଲେ। ଗୁଟେ ଜାଗାରେ କରୁଥିବ, କେତେ ମଜା ଲାଗୁଥିସି, ଭଲ୍ ଲାଗୁଥିସି। ହେନ୍ତା ବି ଗାଧି ଯିବାର୍ ତକ୍ ସବୁ ଠିକ୍ ଥିଲା। ତାପରେ ଯେନ୍ ବର୍ଷା ଟିକେ ନି ହେଇଦେଲା କେଁ ସ୍ପିଡ଼ରେ, ବେଲେ ଘର୍ ମାନକୁ କରାହେଲା କିନି। ଆକ୍ଚୁଆଲି ଆମର୍ ଗାଁରେ କ୍ଲବ୍ ଘର୍ ଯେନ୍ ଅଛେ, କ୍ଲବ୍ ଘରେ ସାମାନ୍ ପତର୍ ଇଆଡ଼ୁ ସିଆଡ଼ୁ ଅଛେ, ସେନ ସମସ୍ତେ ଗାଁ ସାରା ଧରି ନି ହୁଏ, ସେଟା ଗୁଟେ ପ୍ରୋବ୍ଲେମ୍। ଆଉ ଗୁଟେ କାଣା ହେସି, ସବୁବେଲେ ଖୁଲା ନି ହୁଏ କ୍ଲବ୍ ଘର୍ ବେଲେ ସେନ ଗରମ୍ ହାୱା ଫି ପୁରା କେନ୍ତା ଗୁଟେ ଲାଗିଯାଏସି। ତାପରେ ଏଇଟା ଜଣେକର୍ ଘର୍ରେ ଏଇଟା କଲୁ ଆମେ, ଆଉ ସେମାନେ ସେ ସାଇଡ଼୍ରେ ଜଣେକର୍ ଘର୍ରେ କରୁଛନ୍। ଗୁଟେ ଜାଗାରେ କରବ, କେତେ ମଜା ମସ୍ତି ଭଲ୍ ଲାଗ୍ସି, ଆରୁ ଏଇଟା ତ ଭଲ୍ ନି ଲାଗ୍ଲା। ଆଉ ନିନି ବାଛିଥିଲା ଗୁଟେ ଶାଢ଼ୀ, ମୁଇଁ ପିନ୍ଧଲି ଏଇଟା ଗୁଟେ ଶାଢ଼ୀ। ଆରୁ କାଣା କି ସେଟା ବର୍ଷା ଯେନ୍ ହେଇଥିଲା, କାଦୋ ଇଆଡ଼େ ସିଆଡ଼େ ହେଇଯିବା ବୋଲିକରି ମୁଇଁ ସେ ଶାଢ଼ୀକେ ପିନ୍ଧବାରଟା ଏଇଟା। ଆକ୍ଚୁଆଲି ମତେ ଇ କଲର୍ଟା ମନେ ବି ନେଇ ଥାଇ, ଫେନ୍ସି ଉପରେ ଇ ଶାଢ଼ୀ କଲର୍ଟା ନି ଥାଇ ବୋଲିକରି ବି ମତେ ଇ ଶାଢ଼ୀଟା ଭଲ୍ ଲାଗୁଥିଲା, ଆରୁ ପିନ୍ଧଲି ମୁଇଁ ଏଇଟା। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଆରୁ କେନ୍ଟା ପିନ୍ଧମି କେନ୍ଟା ନି ବୋଲିକରି ବ୍ଲାଉଜ୍ ମାନେ ବି ତ ନି ସିଲି। ଆର୍ ମୁଇଁ ହେନ୍ତା ନ, ମତେ ହେନ୍ତା ସାଙ୍ଗେ ସାଙ୍ଗେ ମୁଇଁ ବ୍ଲାଉଜ୍ ମାନେ ନି ସିଲେ ବି। ଆଉ ଗୁଟେ ଜିନିଷ୍ ହେଇଗଲା, ମୁଇଁ ଆମର୍ ସେ ପାଗଲା ଲିଆ ମାନେ ରଖ୍ମି ବୋଲୁଥିନି ଆଉ ଲକ୍ଷ୍ମଣ ରେଖା ଚକ୍ ଟାନୁଥିଲି, ଆର୍ ମୋର୍ ଆଖି ଭିତରକେ ପୁରା ଇ ଆଖିକେ ପଶି ଯାଇଛେ। କେନ୍ତା ହେବା ଯେ କିଏ ଜାନେ, କହି ନି ହୁଏ। ବାକି ତ ଆଖି ହେନ୍ତା କିଛି ନି, ଟିକେ ଟାଇମ୍ ଗଡ଼ଲା, ତାପରେ ପାଣି ଛିଟା ମାରିକରି ଧୁଇ ଧୁଆ ଦେଲି, ତାପରେ ତ କିଛି ନି ଲାଗ୍ବାନ। ଫିର୍ ବି ଡର୍ଟେ ଲାଗୁଛେ କେନ୍ତା ହେବା କାଣା ନି ବୋଲିକିରି। ହେନ୍ତା ବି ମୋର୍ ଝିଅ ଗୁଟେ ହେବେ, ତାକର୍ ଆଖିରେ ହେନ୍ତା ସେ ପହ୍ଲା ଜଗେଇ ଯାଇଥିଲେ ସେମାନେ, ଆର୍ କାଦୋ ଟିକେ ଛିଟକି ଯାଇଥିଲା ଯେ ଆଖି ପୁରା ତାକର୍ ଗୁଟେ ଖରାପ୍ ହେଇଯାଇଥିଲା ପୁରା, ଚଷମା ପିନ୍ଧଲେ ସେ। ହେଟା ମୁଇଁ ଭାବୁଛେଁ ଭଗବାନ କାଣା କଲେ ଇଟା କି କାଣା ବୋଲିକରି, ଭଲ୍ ନି ଲାଗେ ସେନେ ମନ୍ ଥିସି ନ। ବାକି ଅବଶ୍ୟ କିଛି ତ ନି ଲାଗ୍ବାର୍, ଗଡ଼ା ଗୁଡ଼ି କି କିଛି ବି ନି ଲାଗ୍ବାର୍। ବାକି ଏଟା ସାଙ୍ଗେ ସାଙ୍ଗେ ନ ଯେନ୍ ପଶିଥିଲା, ଆର୍ ପାଏନ୍ ତ ମୁଇଁ ପୁରା ଛିଟା ମାରଲି, ମାରଲି, ମାରଲି ଯେ ପୁରା ନାଇନ ଛନେ ତକ୍ ପୁରା ଏନ୍ତା କରି ଦେଖେଇ କଲି ମୁଇଁ ବାବୁକେ କାଣା ଅଛେ କେନ୍ତା ବୋଲି। ଆର୍ ଆଜ୍ଞା ତ ନି ହେଇଥେ ତେଲ୍। ଆରୁ ଠିକ୍ ଅଛେ, ହେଟା ନ ଗୁଟେ କଥା, ସେ କଥା ମନ୍ ଭିତରେ ଥିସି ନ। ଯେନ୍ ବର୍ଷାର୍ ଲାଗି, ବର୍ଷା ଏକା ଆମର୍ ସବୁ ଜିନିଷ୍ ଗଡ଼ବଡ଼ କରିଦେଲା, ପାର୍ଟି କରିଦେଲା ଭଲିଆଟା ନ। ଭଲ୍ ନି ଲାଗେ ଫ୍ରେଣ୍ଡସ୍। ତ ଠିକ୍ ଅଛେ, ଜିନିଷ୍ ପତର୍, ସାମାନ୍ ପତର୍ ଯୁଗଲୁନ। ଏଟା ମୁଗ୍ ଆଉ ଚଉଲ୍ ଟିକେ ବୁତରେଇ ଦେଇଛେଁ। ସକାଲୁ ତ ଖିରି ଆର୍ ବରା କରବାର୍ ଲାଗି। ଖିରି ପୁରୀ କଲେ ବି ହେବା ଯେ ପୁରୀ ଚିଟକିବ, ବେଲବ, ଛାନବ ବେଲକେ ବହୁତ ଟାଇମ୍ ଲାଗ୍ସି। ଲାଇନ୍ ଥିବା ବେଲେ ବରା କରିଦେମି ବୋଲଛେଁ। ଏଟା ଚଉଲ୍ ଆର୍ ମୁଗ୍ ହେଟା ବୁତରେଇ ଦେଲିନ। ଆରୁ ଘାଏ ଘାଏ ଫିର୍ ପାଗ୍‌ର ଲାଗି ନି ବୁତରଥି, ଲାଇନ୍ ନି ଥିବା ବେଲେ ଗ୍ରାଇଣ୍ଡର୍ ଥି ବାଟି ନି ପାରୋ। ସକାଲୁ ଆର୍ କିଏ ରୁଗୁନା ଥି ବାଟସି ବା ଏତେ କାମ୍ କବାରିଟା ବୋଲିକରି। ଶାଢ଼ୀର କଲର୍ କାହା କାହାକେ ଭଲ୍ ଲାଗଲା ଯେ ଟିକେ କହେବେ, ଯେ ଭିଡ଼ିଓକେ କଣ୍ଟିନ୍ୟୁ ଦେଖିବେ। ମତେ ତ ବହୁତ ଭଲ୍ ଲାଗଲା, ବହୁତ ଭଲ୍ ଲାଗଲା। ମନେ ନାଇଁ କଲର୍‌ର ଶାଢ଼ୀ ଏକା ନିକେ। ଆଉ ଏଇଟା କିଏ ଦେଇଥିଲେ? ଏଇଟା ମୋର୍ ଭାଇବ ଦେଇଥିଲେ। ଏଇଟା କେବେ ଗଲା ବର୍ଷ କାଁ ହେଲେ ଦେଇଥିଲେ ଭଳିଆ ଲାଗୁଛେ କେନ୍। ଠିକ୍ ଅଛେ ଫ୍ରେଣ୍ଡସ୍, ଆଜି ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ଭଲ୍ ଲାଗଲେ ଲାଇକ୍‌ଟେ କରବେ, ଚ୍ୟାନେଲ୍‌ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବେ। ରହୁଛେଁ, ବାଏ ବାଏ। ଆଜି ତ ପୁରା ଲାଇନ୍ ନି ଥାଇ, ଆଉ ଗୁଟେ କଥା କହି ଦଉଛେଁ, ଲାଇନ୍ ନି ଥାଇ, ଇଆଡ଼େ ଇନଭେଟର୍ ନି, କିଛି ନି, ଘର୍ ପୁରା କିଟକିଟା ଅନ୍ଧାର, ସର୍ଟ ଫଟ୍ କି କିଛି ନି, ଆର୍ ପାଗ୍ ଫିର୍ କେନ୍ତା କରିଦେଲା, କାଣା କହେମା।